ବୁଆ, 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 ଯେନ୍ କିସମେ ଖରା ହଉଛେ, ମୁଇଁ କାଣା କହେମି। ଆଏଜ୍ ମୁଇଁ ଫେର୍ ଆଉ ଗୁଟେ ନୂଆ ବ୍ଲଗ ଭିଡିଓ ବନାବା ଲାଗି ଆସି ଯାଇଛେଁ ବରପାଲିକେ, ସେଟା ବି ବିଶ୍ୱଜିତ ଭାଇ ଘରକେ। ବିଶ୍ୱାସ ନାଇଁ କରବେ, ସକାଲୁ 6 ବଜୁ ମୁଇଁ ଇଟା ପହଞ୍ଚିଛେଁ। ତ ଚାଲୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ପହେଲା ଭାଇ ଘରକୁ ସ୍ୱାଗତ କର୍ମା, ତାର ବାଦେ କଲେକ୍ସନ ବାବଦରେ ଜାନମା। କେନ୍ତା ଭାଇ, ଭଲ୍ ଅଛ? ଭଲ୍ ଅଛେ। ବହୁତ ବଢିଆ। ଆଜିର ସୁନ୍ଦର ସୁନ୍ଦର କଲେକ୍ସନ କାଣା ରହେବା? ଆଜିର ତ ସୁନ୍ଦର ସୁନ୍ଦର କଲେକ୍ସନ ଆଜ୍ ପୁରା ଦେଖାମା, ଟିକେ ସାନ ଶାଢୀ ବହୁତ କମ୍ ଦେଖାମା। ହଁ। ତାର ବାଦ ବଡ ଶାଢୀ ମାନେ ଯେନ୍ ବ୍ରତ ତ ପୁରା ଆଗକେ ସାବିତ୍ରୀ ବ୍ରତ ପୁରା ଲାଗିଗଲାନ କହେଲାନ। ପୁରା ଲାଗିଗଲାନ। ପୁରା ଛିଗଲାନ କହେଲାନ, ବ୍ଲାଉଜ ପିସ୍ ବନାବେ। ହେଥିର୍ ଲାଗି ଆମେ ଏଇଟା ପୁରା ଦେଖୁନ୍, ଏନ୍ତା ପୁରା ଥାପି ଥାପି ପୁରା ନୂଆ ନୂଆ ପ୍ୟାଟର୍ନ ମାନେ କି ନି, ଯେନ୍ ପୁରା ମନ ପସନ୍ଦର ଡିଜାଇନ ମାନେ ପୁରା ଇହାଦେ ନେଇ ନେଇ କରି ଆସିକି ଷ୍ଟାଣ୍ଡାର୍ଡ ବର୍ଡର ଆଉ ଡବଲ ସପ୍ତା। ଆଜିର ରେଟ୍ ପୁରା ମାର୍କେଟ ବୁଲି ବି ଦେଖବେ, ଏନ୍ତା ରେଟ୍ ନାଇଁ ପାବ। ଚଲୋ, ଠିକ୍ ହେ, ମସ୍ତ ଲାଗବା ତାହେଲେ। ହଁ, ଆଜିର ଭିଡିଓ ବହୁତ ପୁରା ଖାସ୍ ହେବା। ବେଲେ ପହେଲା କଲେକ୍ସନ କାଣା ରହେବା? ପହେଲା କଲେକ୍ସନ ସାନ ଶାଢୀ ଟିକେ ଦେଖେଇଦେମା, ତାର ବାଦ ବଡ ଶାଢୀ ଦେଖାମା। ଠିକ୍। ଦେଖୁନ୍, ଫାର୍ଷ୍ଟ କଲେକ୍ସନ। ଯେନ୍ଟା ବି ଦେଖବେ ପୁରା ରସି ବି ଖୁଲା ନାଇଁ ହେଇଥିବା, ଏନ୍ତା କଲେକ୍ସନ ମାନେ ଦେଖାମା। ଏ ଦେଖୁନ୍। ଦେଖୁନ୍, ଦେଖୁନ୍, ଆମେ ଦନାଦନ, ଦନାଦନ ହିସାବେ ଦେଖତିଲ୍ ଯିମୁ। ପହେଲା କଲେକ୍ସନ ଫୁଲ ଡିସପ୍ଲେ କରା ହଉଛେ। ଦେଖୁନ୍, ଆପଣମାନେ ବଡି ସାଇଡ ଦେଖଲେ, ଇତାର ଆଞ୍ଚଲ ସାଇଡଟା ଆପଣମାନକୁ ମିଲିଯିବା, ଫଟୋ ଜରୁର ମାଗବେ, ଏ ଦେଖୁନ୍। ଆପଣମାନେ ପାଇଯିବେ। ଫାର୍ଷ୍ଟ ପ୍ରାଇସ୍ କେତେ ରହେବା? 2800 ଟଙ୍କା ରହେବା। 2800 ଟଙ୍କା। ବେଲେ ଭାଇ, ଆମେ ଦନାଦନ, ଦନାଦନ ଦେଖମା ସିନେ। ହଁ। ଆରେ ଦେଖୁନ୍, ଇ ଶାଢୀର କଲର ଦେଖୁନ୍ କେନ୍ତା ହେଇଛେ। 3000 ଟଙ୍କା। 3000 ଟଙ୍କା। ବଢିଆ ରେଟ୍ ରଖିଛନ୍, ଦେଖି ପାରୁଛନ୍ ଆପଣମାନେ। ଏଥର ଦେଖୁନ୍, ଇ କଲେକ୍ସନ କେନ୍ତା ହେଇଛେ, ଏକ ନମ୍ବର। ଦେଖୁନ୍, ସବ୍ ସୂତା ଖୁଲା ହଉଛେ ଆପଣମାନଙ୍କର ଆଖି ସାମ୍ନାରେ। ପୁରା ଏନ୍ତା କ୍ୱାଲିଟି ମାଲ ମାନେ ପୁରା ଭରି ରହିଛେ। ଏ ଦେଖୁନ୍। ଦେଖି ପାରୁଛନ୍? ଏଥର ଏଇଟା 3100 ପଡବା, ଏଇଟା 3100 ପଡବା। ପିଙ୍କ 3100। ହଁ, ଦୁଇଟା 3100। ଏଇଟା ଦେଖୁନ୍, ମଜୁର ବାଲା 3100 ଟଙ୍କା। ଏ ଦେଖୁନ୍, ମେରୁନ ବି 3100। ହଁ ଭାଇ, ଟିକେ ଦାମ ମାନେ ଟିକେ ବତଉଥିବ। ଏଇଟା ଗୋଟେ ଦେଖୁନ୍, 3100 ଟଙ୍କା ପଡବା। ଦେଖୁନ୍, ଏଇଟା ବି 3100 ଟଙ୍କା ପଡବା। ଦେଖୁନ୍, କେନ୍ତା ମେହେନ୍ଦି କଲର ବାଲା କଲେକ୍ସନ ହେଇଛେ। ଦେଖୁନ୍, 3100 ଟଙ୍କା ପଡବା। ମାତ୍ର? ମାତ୍ର 3100 ଟଙ୍କା। 3100। ଆଚ୍ଛା। ଏ ଦେଖୁନ୍, 3100 ଟଙ୍କା। ଦେଖୁନ୍, 3100, ଏକ ନମ୍ବର। ହଁ, ଏଇଟା ବି ଦେଖମା। 3100 ଏଇଟା ବି ପଡବା। 3100, ଏକ ନମ୍ବର। ଦେଖୁନ୍। ଏଇଟା ଗୋଟେ ଦେଖୁନ୍, 3200। 3200। 3200। ଟିକେ ଟିକେ। ଆଚ୍ଛା। ଆଜି ତ ଏଇ ସାନ ଶାଢୀ କମ୍ ହିସାବେ ଦେଖାମା। ସବୁ ଭେରାଇଟି ଟିକେ ଟିକେ। ଦେଖୁନ୍, ରେଟ୍ ତ ଆପଣମାନେ ଜାନଲେ, ଆପଣମାନେ ଜଲଦି ଜଲଦି ସ୍କ୍ରିନଶଟ ନଉନ୍, ଭାଇଙ୍କନୁ ଇ ସବୁ କଲେକ୍ସନ ଘିନବାର ଲାଗି। ତେହେରୁ ଦେଖୁନ୍, ପୁରା ସାଇନିଂ ବାଲା ସାନ ଶାଢୀ। ଏ ଦେଖୁନ୍। ସପ୍ତା ଗୁଟେ। ଏନ୍ତା ଇତାର ଆଉ ଗୁଟେ କଲର ଅପସନ ବି ବାହାରୁ। ଦେଖମା, କେନ୍ତା ହେଇଛେ ଯେ ଶାଢୀ। ଦେଖୁନ୍, design. Colour option. Colour option. ଏ ଦେଖୁନ୍। ଦେଖିପାରିଲେ? ଏନ୍ତା କଲର ଅପସନ, ଏ ଦେଖୁନ୍, ଏଇଟା ଗୋଟେ ପ୍ରଜାପତି ଡିଜାଇନ ଟେ। ଦେଖମା, ଆନିଛନ୍ ଆମର ଲାଗି ବେଲେ ଜରୁର ଦେଖମା। ଏ ଦେଖୁନ୍, ପ୍ରଜାପତି ଡିଜାଇନ। ପୁରା ଏନ୍ତା ଶାଢୀ ମାନେ ବହୁତ ଅଛେ। ବାକି ଆଜି ତ ବ୍ରତ ଲାଗି ଖାସ କରି ଆମେ ଇଟା ଆନିଛୁଁ, ସବୁ ବଡ ବଡ ଶାଢୀ। ବଡ ଶାଢୀ, ନାଇଁ କେଁ? ସବୁ ବଡ ଶାଢୀ। ଦେଖୁନ୍। ଦେଖୁନ୍। ଏଇଟା ତ ଡିମାଣ୍ଡ ବାଲା, ବହୁତ ଡିମାଣ୍ଡ ହେ। ବିହା ପାର୍ଟି ବାଲେ ବିଲକୁଲ ବି ଇ ସବୁ କଲେକ୍ସନ କେ ହାତ ଛଡା ନାଇଁ କରୁନ୍। ଡିଜାଇନ ମାନେ, ଏନ୍ତା ଡିଜାଇନ ମାନେ ବହୁତ ସାରା ଅଛେ। ଏ ଦେଖୁନ୍, ତାଜମହଲର ଯେନ୍ଟା ରେଟ୍ ଥିଲା 3600 ଟଙ୍କା, ତାର ଆଉ ଗୋଟେ କଲର ବି ଆସିଯାଇଛେ। ହଁ। ଏ ଦେଖୁନ୍, ଇଧର ୟେଲୋ ବି ଥିବା। ଏଟା ଦେଖଲେ? ଫାସ୍ ଫାସ୍ ପୁରା ଦେଖୁନ୍, ରସି ଖୁଲା ନାହିଁ। ପହଲା ପହଲା ଏଇ ଜିନିଷ ମାନେ ବୁକିଂ ହେଇଯାଉଛେ। ଦେଖି ପାରିଲେ ଆପଣମାନେ? 3600 ଟଙ୍କା ଅଛେ। 3600। ଯେନ୍ଟା ରେଟ୍ ଥିଲା, ରେଟ୍ ଅଛେ। ଷ୍ଟାର ବାଲା ଦେଖୁନ୍। ଏ ଦେଖୁନ୍। 3500 ଟଙ୍କା ଷ୍ଟାର ବାଲା। 3500 ବାଲା ଷ୍ଟାର ସପ୍ତା ବାଲା। ସପ୍ତା। ଆଚ୍ଛା। ଏ ଦେଖୁନ୍, ଇ ଶାଢୀ। ଏ ଦେଖୁନ୍। ଦେଖଲେ? ଇଟା ଶାଗୁଆରେ ବଢିଆ ଅଛେ ଦେଖୁନ୍, ଲାଲ କଲର। ଆରେ ବାହ, ମୟୂରୀ ସାଙ୍ଗେ ଚକ୍ର। 3300 ଟଙ୍କା। 3300। ଠିକ୍। ଇ ଦେଖୁନ୍। ଷ୍ଟାର ଦେଖୁନ୍। ଷ୍ଟାର ସପ୍ତା ନାଇଁ କେଁ? ଷ୍ଟାର ଉପରେ ପରଭା ଡିଜାଇନ। ପୁରା ହେଭି ପିସ୍ ଟେ ହେଇଛେ। ଆଉ ଇତାର କାମ ଦେଖମା। ଦେଖୁନ୍, ଏଇଟା ଗୋଟେ 3300, ବଡ ଶାଢୀର ପ୍ୟାଟର୍ନ ହେ। 3300, ବଡ ଶାଢୀର ଡିଜାଇନ ଦିଆ ହେଇଛେ। ଦେଖୁନ୍, ଦେଖୁନ୍, ପୁରା ଭଲସେ। ଏକ ନମ୍ବର। ଆଉ ବି ଅଛି। ଇ ସବୁ ଆପଣମାନେ ଦେଖିଲେ, ଦେଖୁନ୍, ଇତାର କାମ। 3200। 3200 ଟଙ୍କା, 3200। ଆଉ ଦେଖମା, କାଣା ଆସବା? ଏଇଟା ଗୋଟେ ଦେଖୁନ୍, 3200। 3200, 3200। ହଁ, ଦେଖିପାରୁଛନ୍, ଆଜିର କଲେକ୍ସନ କେନ୍ତା ରହୁଛେ। ଦେଖୁନ୍, 3200। ପୁରା ରସି ଖୁଲୁଛନ୍ ଆଉ ଫ୍ରେଶ ଫ୍ରେଶ ଦେଖଉଛନ୍, 3200। ଆଚ୍ଛା। ଏ ଦେଖୁନ୍, 3200। 3200। ଦେଖିଲେ? ଆଉ ଇଟା କେନ୍ତା ହେଇଛେ? ଏ ଦେଖୁନ୍, 3200। 3200। ଆଚ୍ଛା, ସବୁ ଦିଗୁ କଲେକ୍ସନ ଦେଖଉଛନ୍ ଭାଇ ଘରେ। କିନ୍ଦ୍ରି ବୁଲି। ଦେଖୁନ୍। 3500, light colour. 3500, light colour ଉପରେ। ଦେଖିଲେ? ଏଥର ଦେଖମା କାଣା ବାହାରିବା ଯେ। ତ ଫିର ବଡ଼ଟା ଟିକେ ଦେଖାମା। ବଡ଼ଟା ନାଇଁ କେଁ? ବଡ଼ ଶାଢ଼ୀ ଟିକେ ଦେଖାମା। ହଁ। ଭାଇ ଘରେ ଚିନ୍ତା କରୁଛନ୍ କେନ୍ ଫାଲୁ ଦେଖାବେ। ଇନ ହିଁ ଅଛେ। ଅଛେ। ବାକି ଗନ୍ଦଲି ହେଇଯିବେ ଯାଉଛେ ଟିକେ। ଦେଖୁନ୍, ଦେଖୁନ୍। ଦେଖୁନ୍, ସପ୍ତା ବାଲା ଶାଢ଼ୀ, 6000 ଟଙ୍କା। ଦେଖୁନ୍, ରେଟ୍ ଶୁନଲେ କେନ୍ତା ରହୁଛେ ବରପାଲିରେ। ଇଟା ଦେଖମା, ବଢିଆ କଲରଟେ ହେଇଛେ। ମାର୍କେଟ ନ ରେଟ୍ ଦେଖିଥିବେ, 7000 ଟଙ୍କା ଥିବା। ଆଚ୍ଛା। ମାର୍କେଟ ନୁ 1000 ଟଙ୍କା ପୁରା ଲେସ୍ ରେ ଥିବା। ଲେସ୍ ରେ। ପୁରା 6000 ଟଙ୍କାରେ। 6000 ଟଙ୍କା। 6000 ଟଙ୍କା। ଫିର ଦେଖୁନ୍, ଦେଖୁନ୍। ସପ୍ତା ଅଛେ, ବାନ୍ଧ ଅଛେ। ଏନ୍ତା ସବୁ ଶାଢ଼ୀରେ କି ନାଇଁ, କେନ୍ଟା 1000 ଟଙ୍କା, କେନ 500 ଟଙ୍କା ଏନ୍ତା ପୁରା କଟିଛେ। ଆଚ୍ଛା। ଆମେ ତାର୍ ମାନେ କାଟିଛୁ, ନାଇଁ କଟି। ବିହାଘର ଲାଗି ତ ରେଟ୍ ନଉଛନ୍। ଆମେ ତାର୍ ମାନେ ଏନ୍ତା କାଟି କାଟି ସାନ ଶାଢ଼ୀ ଉପରେ, ତ ସାନ ଶାଢ଼ୀରେ କାଟି ବଡ଼ ଶାଢ଼ୀରେ ଏନ୍ତା ଅଫର ଅଛି ପୁରା। ଚଲ ଫିର ଠିକ୍ ହେ। ଦେଖୁନ୍, ଯିଏ ଦେଖିଲେ ସାଙ୍ଗେ ସାଙ୍ଗେ ନେଇଯିବେ, ଯିଏ ବି ଦେଖିବେ। 5500 ଟଙ୍କା। ମାର୍କେଟ ବୁଲବ, 6000 ଟଙ୍କା ନୁ କମ୍ ନା ଆନ। ଦେଖୁନ୍। ପୁରା ଏତ୍କି କ୍ୱାଲିଟି ମାଲ ହେ, ଦେଖୁନ୍। ଟିକେ ଖୁଲି ବି ଦମା ବେଲେ। 6000 ଟଙ୍କା ନୁ କମ୍ ନା ଆନ। ଦେଖୁନ୍, ପୁରା ବେଷ୍ଟ କଲେକ୍ସନ ହେଇଛେ। ଆର୍ ଦେଖୁନ୍, ଇଟା ଗୁଟେ ଦେଖୁନ୍। ଏ ଦେଖୁନ୍। ହଁ। 5500 ଟଙ୍କା। 5500 ଟଙ୍କା। ଷ୍ଟାର ସପ୍ତା। ହଁ। ଦେଖୁନ୍, ଷ୍ଟାର ସପ୍ତା। ଦେଖୁନ୍, ଷ୍ଟାର ସପ୍ତା। ମାର୍କେଟ ନୁ ଦେଖିଥିବେ 7000, 8000 କରୁଥିବେ ଡବଲ ଷ୍ଟାର ମାନେ। ଆମର 6000 ଟଙ୍କା ଅଛେ। ଠିକ୍, ଦେଖୁନ୍, 6000 ଟଙ୍କାରେ। 6000 ଟଙ୍କାରେ double star. Double star. Standard border. Standard border. 5500। 5.5। ଏ ଦେଖୁନ୍। ଆର୍ ଦେଖୁନ୍, ଦେଖୁନ୍ ଭଲ୍ ଭାବେ ଷ୍ଟାଣ୍ଡାର୍ଡ ବର୍ଡର। ଏ ଦେଖୁନ୍, ଇଟା ପୁରା କିଛି ନାଇଁ ଆସେ। ଏତ୍କି ପୁରା ଫିଟିଂ ରଖବା। ଇତାର ପୁରା ଫୁଲ ବ୍ରାଣ୍ଡେଡ ଟା ଆମର ଶାଢ଼ୀ ମାନେ। ଓହୋ। ଏ ଦେଖୁନ୍। ଏ ଦେଖୁନ୍। ଆରେ ଭାଇ, ଆରେ ଭାଇ, ଦେଖୁନ୍ କେନ୍ତା ଲାଗୁଛେ। ବ୍ଲାକ୍ ଧଡ଼ି ହେ। ବ୍ଲାକ୍ ଧଡ଼ି ଉପରେ। ଏଟା ବି 5.5 ରହବା। 5500। ଏ ଦେଖୁନ୍ ଗୁଟେ, ଆଚ୍ଛା। ପୁଠି ବାଲା ଶାଢ଼ୀ, ପେରା ପେରା। ପୁଠି ବାଲା ନାଇଁ କେଁ? ଏ ଦେଖୁନ୍, ବ୍ଲାଉଜ ପିସ୍ ବି ଅଛେ ଇନ। ବ୍ଲାଉଜ ପିସ୍ ବି ଆସବା? ଆସବା। ଠିକ୍। ବ୍ଲାଉଜ ପିସ୍ ଆସବା ଏଇଥି। ଦେଖିପାରିଲେ ଆପଣମାନେ? ଦେଖୁନ୍, ଆରେ ବାହ, ଦେଖୁନ୍। ଦେଖୁନ୍, ଶାଢ଼ୀ ଦେଖୁନ୍। ହଁ, ଦେଖୁନ୍, ଇତାର କୁଠି କିଛି ଗୁଟେ ଅଲଗ ଟାଇପ ର ଅଛେ। ଅଲଗ ଅଛି, ଆଞ୍ଚଲ ବି ଅଲଗା ଦେଖିଲେ ଅଛି। ଏ ଦେଖୁନ୍। 6500। 6500। 6500 ରେ କେନ୍ତା କ୍ୱାଲିଟି ଦେଖୁନ୍, ମାର୍କେଟ 7.5 ନୁ କମ୍ ନାଇଁ କରେ। ଦେଖୁନ୍, ପୁରା 1000 ଲେସ୍ ରେ। ଦେଖିଲେ, କଲରଟା ଆଉ ଡିଜାଇନଟା ବହୁତ ବଢିଆ ହେଇଛେ। ଆର୍ ଇଟା ଗୁଟେ ଦେଖୁନ୍, ଆରେ ଭାଇ, ଯିଏ ବି ଦେଖିଲେ କୋଣାର୍କ ଡିଜାଇନ। ଆଉ ମାନେ ଭାବ ବିଚାର ନାଇଁ କରନ୍। ଭାବ ବିଚାର କିଛି ନାଇଁ କରନ୍, ଡାଇରେକ୍ଟ ସଢାଙ୍ଗ ନେଇଯିବେ। ଫାଇନାଲ ପ୍ରାଇସ୍ ଭାଇ? 6200 ଟଙ୍କା। 6200। ଦେଖୁନ୍, 6200। ଏ ଦେଖୁନ୍, କପଡ଼ା ଦେଖୁନ୍। 8000, 9000 ନୁ କମ୍ ନା ଆସେ। ଏନ୍ତା ଦେଖୁନ୍ ଡିଜାଇନ। ପୁରା 8000, 8500, 9000 ହେବା। ଏ ଦେଖୁନ୍। ହେ ଶାଢ଼ୀ କହିଲେ ନା ହଏ, ଏନ୍ତା କ୍ୱାଲିଟି ବି ଦରକାର। କ୍ୱାଲିଟି ବି ଦରକାର। ପୁରା ବାଘ ଭାଲୁ ଅରିଜିନାଲ, ପୁରା ଇନ ରଖିଛନ୍ କହେବେ, ଏନ୍ତା ପୁରା ଫାଇନ ଫାଇନ ଅଛନ୍, ଏ ଦେଖୁନ୍। କେତେ ଫାଇନ ଫାଇନ ଯେ, କପଡ଼ା ବି ଫାଇନ। ହେଟା ଟିକେ ଦେଖବେ। ଖାଲି ରେଟ୍ ଶସ୍ତା ନାଇଁ ଦେଖବେ। ଏ ଦେଖୁନ୍ ଆଞ୍ଚଲ। ଦେଖୁନ୍। କେତେ କ୍ୱାଲିଟି ଯେ। ମାର୍କେଟ ରେଟ୍ ତ 8000, 7500 ଏନ୍ତା ରହେବା। ଆମନ ମାତ୍ର 6800 ଟଙ୍କା ଅଛେ। 6800। 800 ଟଙ୍କା, ପୁରା ଫୁଲ କଷ୍ଟଲି ମାଲ। ପିଓର 120 120। ଆଚ୍ଛା। ପୁରା ପିଓର 120 120। ଦୁହି ପୁର 120 120, ବାନ୍ଧ ତକ୍ ନୁ 120 ଅଛେ। ହେନ୍ତା ଶାଢ଼ୀ ମାନେ ଅଛେ। ଦେଖମା। ନବକୁଠି। ନବକୁଠି। ଆଗ ଆମେ ଦେଖେଇଥିଲୁ ଏଡେ ବର୍ଡର ବାଲା, ଇହାଦେ ବଡ ବର୍ଡର କରିଦେଇଛେ। ଦେଖୁନ୍, ମୋର୍ ଲାଗି ତ ପୁରା ନୂଆ କଲେକ୍ସନ ହେ। ଏ ଦେଖୁନ୍। ହଁ। 6000 ଟଙ୍କା। 6000? 6000 ଟଙ୍କା। ଆଚ୍ଛା। ଦେଖୁନ୍, 6000 ଆପଣମାନେ ପୁରା ହାତୁ, ଏ ହାତେ ହାତେ ପାଇଯିବେ। ଏ ଦେଖୁନ୍, ସବୁ ନୂଆ ନୂଆ କଲର ମାନେ ଦେଖା ହେବା। ପୁରୁଣା ପୁରୁଣା କଲର ମାନେ ଦେଖା ନାଇଁ ହୁଏ। ଦେଖୁନ୍, ପୁରା ନୂଆ କଲର। ଷ୍ଟାଣ୍ଡାର୍ଡ ବର୍ଡର ର। କଲେକ୍ସନ। ପୁରା ନୂଆ କଲର। ପୁରା ଏନ୍ତା ହାଇ ଏଇଟା କରୁଥିବା ବି, ଏଇଟା ବି 6800। 6800। 800। ଆମର ଭିଡିଓରେ 7500 ଥିଲା। ଆମେ ନିଜେ ଏଇଟା ବ୍ରତ ଲାଗି ଆମେ କାଟିଛୁ। ଆଚ୍ଛା। ବ୍ରତ ଲାଗି ଅଫର ଚାଲିଛେ ଏଇଟା। ଅଫର ଚାଲିଛେ ନାଇଁ କି? ଅଫର ଚାଲିଛେ। ଦେଖମା। ଏ ଦେଖୁନ୍। ଇ କଲେକ୍ସନ ରଖା। ପୁରା ସାଧା ସିମ୍ପଲ ଆଉ ଜେଣ୍ଟଲ ଲୁକ୍ ରେ ଅଛେ। ଦେଖୁନ୍। 6700 ପଡବା। 6700 ପଡବା। 700। ଆଚ୍ଛା। ଆରେ ବାହ, ହଳଦୀ। 7000 ଟଙ୍କା। ପୁରା ଫୁଲ କ୍ୱାଲିଟି ମାଲ। ଧଡ଼ି ଦେଖୁନ୍, ଫିନିସିଂ ଆଉ ଡିଜାଇନ ଦେଖୁନ୍, କେତେ ଡିଜାଇନ ଅଛି ଯେ। ପୁରା ଭରି ରହିଛେ। ଏନ୍ତା ଡିଜାଇନ ମାନେ ବି ଟିକେ ଦେଖବେ, ଦେଖୁନ୍। ଆଞ୍ଚଲ। ପୁରା କ୍ୱାଲିଟି, ପୁରା କ୍ୱାଲିଟି। ପୁରା 7000 ଟଙ୍କା। ପୁରା ପିଓର 120 120। ବାନ୍ଧ ମାନେ ବି ଯେନ୍ ବାନ୍ଧିଛନ୍ ବି ହେଟା 120 120 ଅଛି। ଦେଖିପାରିଲେ ଆପଣମାନେ, ଏଥର ଦେଖମା। 6800। ଆଉ ଗୋଟେ କଲେକ୍ସନ, 6800। 800। ଏ ଦେଖୁନ୍, କ୍ୱାଲିଟି ଦେଖୁନ୍, ସାଇନିଂ ଦେଖୁନ୍। ଟିସୁ ପୁରା ପାଟ ପୁରା ଲୋକ ହେବେ ପିନ୍ଧିଥିବା ବେଲେ। ଦେଖଲା ବେଲେ ସମ୍ବଲପୁରୀ ଶାଢୀ ପିଓର 120 120। ମାସରାଜ ସୂତାର। ମାସରାଜ ସୂତା। ବାପରେ ବାପ। ଦେଖୁନ୍। ପୁରା ଭଲସେ। ଏ ଦେଖୁନ୍। ପାଟ ମଡେଲ। ଆଉ ସବୁ ଶାଢୀ ତ ଜାନିଛନ୍, ଆମେ ବ୍ରତ ଲାଗି ସବୁ ପାଟ କଲର ମାନେ କରାହେଇଛେ। ଏ ଦେଖୁନ୍, ଏଟା ବି 6800 ରହେବା। 6800। 800 ରହେବା। ଏ ଦେଖୁନ୍ ଗୁଟେ ଡିଜାଇନ। ଦେଖୁନ୍, ଟିକେ କଲର ରେ ଫରକ ଅଛେ। ଏ ଦେଖୁନ୍। ଏଟା ଟିକେ ଡିପ୍ ଅଛେ। ପୁରା ଏନ୍ତା ସାଇନିଂ ମାରବା ଧଡ଼ି ମାନେ ଦେଖୁନ୍। ଧଡ଼ି ଲାଗି କ୍ୱାଲିଟି ହେ। କ୍ୱାଲିଟି ହେ। ପିନ୍ଧବେ କାଣା ପିନ୍ଧବେ? 200-400, 500 ଇଆଡେ ସିଆଡେ ହେବା। ଲେକିନ୍ କ୍ୱାଲିଟିଟା ଦେଖୁନ୍। ତ ଆପଣମାନେ ପୁରା ବୁଝି ପାରୁଛନ୍। ଏ ଦେଖୁନ୍, ଧଡ଼ି ଦେଖୁନ୍, କେତେ ସୁନ୍ଦର ଧଡ଼ି ଦେଖୁନ୍। ଆରେ ବାବା! ପୁରା ଏନ୍ତା ସୁନ୍ଦର ସୁନ୍ଦର ଧଡ଼ି ମାନେ ଦେଖୁନ୍। ଏ ଦେଖୁନ୍। ଦେଖୁନ୍, କେତେ ବଢିଆ କଲେକ୍ସନ। ଯେ ପହଲା କଣ୍ଟାକ୍ଟ କରବେ, ଏ ଦେଖୁନ୍, ସେ ହିଁ ଧଡ଼ି ଦେଖୁନ୍, କେତେ ସୁନ୍ଦର। ଏ ଦେଖୁନ୍। ଦେଖୁନ୍। ପୁରା ନୂଆ ନୂଆ ଲୁକ୍ ମାନେ। ଏ ଦୁଇଟା 7 ଲେଖା। ଆଚ୍ଛା। ଦୁଇଟା 7 ଲେଖା। ଆଚ୍ଛା। ଦେଖିଲେ ଆପଣମାନେ? Blouse piece work. Blouse piece work. Work. ଆମର ରିଲ୍ସ ରେ ଛାଡ଼ିଥିଲୁ, ମାଲ ନା ପୁରେ ହେଇଥିଲା। ଆଚ୍ଛା। ଫେର୍ ଗୁଟେ ପିସ୍ ଆନିଛୁ, ଏ ଦେଖୁନ୍। ଓହୋ। ଦେଖୁନ୍, ପୁରା ଏଇଟା ଦେଖୁନ୍। ଝକାସ କଲେକ୍ସନ। ପୁରା ୱାର୍କ। ହେ, 6500 ହିଁ ଅଛି। 6500। 6500 ହିଁ ଅଛି। ଦେଖୁନ୍, ପୁରା ଭଲସେ। ନାଇଁ ମିଲେ ଇ ସବୁ କଲେକ୍ସନ ଦୁବାରା, ଟିକେ ଜଲଦି ବୁକ୍ କରବାକେ ଚେଷ୍ଟା କରବେ। ଦେଖୁନ୍, ଅଫର ରେ ଆମର ଭିଡିଓରେ 7000 ଥିଲା, 6500 ନେଇ ଆନିଛୁ ନବକୁଠି। 6500 କେ ନେଇ ଆସିଛନ୍। ନେଇ ଆନିଛୁ। ଜଲଦି ଜଲଦି ପୁରା ବୁକିଂ କରବେ। ଚଲୋ, ଠିକ୍ ହେ। ଏ ଦେଖୁନ୍। ଦେଖୁନ୍। ଯୁଡ଼େ କଲର। ଦୁଇଟା କଲର। ଅଲଗ ଅଲଗ କହ ତ। ଏ ଦେଖୁନ୍, 6500। 6.5। 6.5। ଦେଖୁନ୍, 6500 ଟଙ୍କାରେ କଲେକ୍ସନ। ଏ ଦେଖୁନ୍, ପାଇଲେ ଆପଣମାନେ ଏଇଟା ଖୁଶ ହେଇଯିବେ ପୁରା। ଏ ଦେଖୁନ୍, ୟେଲୋରେ 6500। ମୁଇଁ ତ ପାଟ କେଁ ବୋଲୁଥିଲି ଏଇଟା। ପାଟ ନାଇଁ ସେ, ପିଓର ପୁରା ମାସରେ ସୂତାର। ଏ ଦେଖୁନ୍ ଧଡ଼ି, 6500 ଟଙ୍କା। 6500 ଟଙ୍କା। ମାର୍କେଟ ବୁଲି ଦେବେ, ଇ କ୍ୱାଲିଟି ଉପରେ ଦେଖବେ। ହେଲେ ଏନ୍ତା କ୍ୱାଲିଟି ତ ଆମେ 3600 ରେ ଦେଖାମୁ ବୋଲି କହିଥିଲୁ। ଦେଖେଇ ବି ଦେମା, ଏ ଦେଖୁନ୍, 3600 ରେ ରଖିଛୁ ରେଡି। ଆର ହପ୍ତା ରିଲ୍ସ ରେ ଦେଖେଇ ନାଇଁ ପାରଲୁ, ରିଲ୍ ମିସ୍ ହେଇଗଲା ଯେ। ଏ ଦେଖୁନ୍, ନବକୁଠି 3600 ମାତ୍ର। ଦେଖୁନ୍, ଇ ଶାଢ଼ୀ 3600 ରେ କେନ୍ତା ହେଇଛେ। ଆଉ ଶାଢ଼ୀ ଉପରେ ନୋ କମ୍ପ୍ରମାଇଜ ହୁଏ। ଆଞ୍ଚଲ ଦେଖାମୁ, ଚମକି ପଡ଼ବ। ଏ ଦେଖୁନ୍। ଦେଖୁନ୍, ଖାଲି ଚକ୍ର ମାନେ ଥୁଇ ହେଇଛେ। ଏ ଦେଖୁନ୍। ଦେଖଲେ? ପୁରା ଏନ୍ତା କ୍ୱାଲିଟିର ଅଛେ। ବଢ଼ିଆ। ତ ଆପଣମାନେ ଯାହା ଦେଖୁଛନ୍, ଜଲଦି ଜଲଦି ଦେଖୁନ୍ ଆଉ ନିଜର ଫେଭରେଟ କଲେକ୍ସନ କେ ହ୍ୱାଟ୍ସଆପ କରୁନ୍। ଦେଖୁନ୍। କ୍ୱାଲିଟି ମାଲ ମାନେ। କ୍ୱାଲିଟି ମାଲ ମାନେ। ପୁରା କ୍ୱାଲିଟି ମାଲ ମାନେ ଅଛି। ଏନ୍ତା ସବୁ କ୍ୱାଲିଟି ମାଲ ମାନେ ପୁରା ଭରିଛି। ଡବଲ ବର୍ଡର ତ ଯେତେ ଆନଲେ ମାଲ ପୁରେ ନାଇଁ ହେବାର। ନାଇଁ ପୁରେ ହେବାର। ଏ ଦେଖୁନ୍, ପୁରା ରସଗୋଲା କଲେକ୍ସନ ଟେ। ଦେଖମା। ଡବଲ ବର୍ଡର କଲେକ୍ସନ ମାନେ ଇତାର ପରେ ଦେଖୁନ୍, ଡିଜାଇନ ହାଫ ହାଫ ରେ। ଡିଜାଇନ ଦେଖୁନ୍। ଷ୍ଟାଣ୍ଡାର୍ଡ ବର୍ଡର। ଲେକିନ୍ ନବକୁଠି ପ୍ୟାଟର୍ନ ଅଛି। ଏ ଦେଖୁନ୍। କେନ୍ତା କାମ ହେଇଛେ ଦେଖୁନ୍। ପୁରା ଖୁଲି ଖୁଲି ଦେଖାମା, ଇତାର ରେଟ ଟା ପର୍ସନାଲ ଆମକୁ କଲ୍ କରବ କି ମେସେଜ କରବ, କହିଦେମା। ଏ ଦେଖୁନ୍। ଚଲୋ ଫିର ଠିକ୍। କେତେ କ୍ୱାଲିଟି ଅଛି ଦେଖୁନ୍ ଶାଢ଼ୀଟା। ଏ ଦେଖୁନ୍। ନା କ୍ୱାଲିଟି ଶାଢ଼ୀ ଦେଖବେ ଆଉ ଏ ଦେଖୁନ୍। କେତେ ଧଡ଼ି ଧଡ଼ା ସବୁ କେନ୍ତା ଅଛି ଦେଖୁନ୍। ମତେ ତ ବହୁତ ବଢ଼ିଆ ଲାଗଲା, ଆପଣଙ୍କୁ କେନ୍ତା ଲାଗୁଛି ଯେ? ଜରୁର କମେଣ୍ଟ କରି ଜଣାବେ। ତ ଆସିଗଲା ଆମର ଲାଗି ଇଟା ସପ୍ଟା କଲେକ୍ସନ ମାନେ। ଏ ଦେଖୁନ୍। ହଁ। ପୁରା ସପ୍ଟା ପିଓର, ଇଟା ଆମର ଭିଡିଓରେ 8500 ଟଙ୍କା ଥିଲା। ବାକି ଇହାଦେ 8000 ଟଙ୍କା ଅଛି। 8000 ଟଙ୍କା। ଆଚ୍ଛା। ଏ ଦେଖୁନ୍। ଦେଖୁନ୍। ଏନ୍ତା ଏନ୍ତା କଲେକ୍ସନ ମାନେ ବହୁତ ଟି ଅଛେ। ଏ ଦେଖୁନ୍। ଦେଖୁନ୍। ଯେନ୍ଟା ନେବ 8000 ଟଙ୍କା ପଡବା। ଡବଲ ସପ୍ଟା। ଡବଲ ସପ୍ଟା। ଆଚ୍ଛା। ଏ ଦେଖୁନ୍। ଦେଖୁନ୍, ଏଠି ତ ଗୁଟେ ସପ୍ଟା ପଡିଛେ। କ୍ୱାଲିଟି ଦେଖୁନ୍। କ୍ୱାଲିଟି ଦେଖୁନ୍। ଆଉ ଗୁଟେ କଲର ବି ଅଛି। 8800, ନୂଆ ପ୍ୟାଟର୍ନ। ଦେଖୁନ୍, 8800ରେ ପୁରା ନୂଆ ପ୍ୟାଟର୍ନ। ନୂଆ ପ୍ୟାଟର୍ନ। ଆଚ୍ଛା। ଏ ଦେଖୁନ୍। ଦେଖୁନ୍, 8800ରେ ନୂଆ ପ୍ୟାଟର୍ନ। ମସ୍ତ ହେଇଛେ। Double star. Double star. 8800। 8800। 800ରେ ଡବଲ ଷ୍ଟାର। ଦେଖୁନ୍, 8800ରେ ଡବଲ। ଡବଲ ଷ୍ଟାର ଅଫରରେ ଆସିଛେ। ଅଫରରେ ଆସିଛେ। ହଁ, ଦେଖୁନ୍, ଇ ତ ତଲ୍ ଉପର ରହୁଛି। Double star. ଦେଖଲେ, ଦେଖମା, ଇତାର କଲର ତ ମସ୍ତ ଲାଗୁଛେ। କେନ୍ତାଟା ହେଇଛେ? ଡିଜାଇନ ଦେଖୁନ୍। ଇତାର ତିନଟା କଲର ଦେଖମା। ଇତାର ଖାଲି ତିନଟା କଲର? ତିନଟା କଲର ଦେଖ। ଠିକ୍। ଦେଖମା କାଏଁ କାଏଁ କଲରରେ ଅଛେ ଯେ। ଦେଖୁନ୍। ରାମା ଗ୍ରୀନ। ଦେଖଲେ, ଏଥର ଦେଖୁନ୍ ହଳଦୀ ଲାଲ। ହଳଦୀ ଲାଲ ଗୋଟେ ଦେଖୁନ୍। ଦେଖୁନ୍, ତିନି ପୁରା ସେମ୍ କ୍ୟାଟେଗୋରୀରେ ଅଛନ୍। ଆର୍ ନାଇଁ, ଏଇଟା ଇତାର କଲର ନାଇଁ, ସେ ଏନ୍ତା ଡବଲ ପିସ୍ ଦେଇ ଦେଇଛନ୍। ଡବଲ ପିସ୍ ଅଛି। ଚଲବା। ଆପଣମାନେ ଦେଖିଲେ ଇ ସବୁ କଲେକ୍ସନ। ଦେଖୁନ୍, କେନ୍ତା ଲାଗୁଛି। ଏ ଦେଖୁନ୍, ଏଇଟା ତ ଜାଣିଛନ୍ ଆମର ଡିମାଣ୍ଡ ବାଲା କଲେକ୍ସନ, ଯେତେ ପିସ୍ ଆସିଛେ ଦେଖୁନ୍, ଲାଗିଛେ ଅଲରେଡି, ଏକ, ଦୁଇ, ଏ ଦେଖୁନ୍, ପୁରା ଏନ୍ତା ପୁରା ଅଛେ ନ ଅଲରେଡି। ଏତ୍କି ଆମର ଏଇଟା ଅର୍ଡର ମାନେ ହଉଛେ, ଦେଖିଦିଏ, ଯେ ବି ନେବେ ବେଲେ ଏଇଟା ନେଇଯିବେ ଦେଖୁନ୍। 7000, 8200 ନୁ ଏଇଟା। 8200ରେ ମିଳିଯିବା। 8200ରେ ମିଲବା, ମାର୍କେଟ ଯାଇ ଖୋଜବେ ବେଲେ ବି ନାଇଁ ପାଇପାର। ଦେଖିଲେ ଆପଣମାନେ, ମତେ ତ ଭାଇଙ୍କର ବହୁତ ବଢିଆ ଲାଗୁଛେ। ଆପଣମାନଙ୍କୁ କେନ୍ତା ଲାଗୁଛେ ଯେ ଏ ଦେଖୁନ୍। କମେଣ୍ଟ କରି ଜଣାବେ। ଫୁଲ କ୍ୱାଲିଟି ପୁରା। ଦେଖୁନ୍, ଫୁଲ କ୍ୱାଲିଟି। Star collection. ଉପରେ ଦେଖାମା ଇହାଦେ। ଆଉ ଏ ଦେଖମା, ଇଟା ଗୁଟେ କାଏଁ ଭେରାଇଟି ଆଇଛେ? ଏ ଦେଖୁନ୍, ଗୁଟେ ଷ୍ଟାର ଗୁଟେ ମିଲନ। ପୁରା ଏନ୍ତା କ୍ୱାଲିଟି, ପୁରା କ୍ୱାଲିଟି ଆସବା, 8200 ଟଙ୍କା ରହବା। ଦେଖୁନ୍, କେନ୍ତା ହେଇଛେ କଲେକ୍ସନ ଭେରାଇଟି। ଦେଖମା, କାଣା ବାହାରିବା ଯେ। ଦେଖୁନ୍। Single star. Single. ନୂଆ ପ୍ୟାଟର୍ନ ଉପରେ। ନୂଆ ପ୍ୟାଟର୍ନ। ପୁରା କ୍ୱାଲିଟି ରହବା। ଏକ ନମ୍ବର। ବ୍ଲାଉଜ ପିସ୍ ୱାର୍କ ଉପରେ। ଏ କଲର ଦେଖିଥିବେ, କଲର ଦେଖୁନ୍ ପହଲା। କଲର ପୁରାପୁରି ମସ୍ତ ହେଇଛେ। ଖୁଲିକରି ଏଇଟା ଟିକେ ଦେଖେଇଦମା। ହଁ। ଦେଖୁନ୍, କେନ୍ତା ହେଇଛେ ଶାଢ଼ୀ। କଲର ଦେଖୁନ୍। ଏ ଦେଖୁନ୍। ୱାର୍କ। ୱାର୍କ। ପୁରା ଏନ୍ତା କ୍ୱାଲିଟି ଦେଖୁନ୍, କେତେ କ୍ୱାଲିଟି ଲାଗବା। ପୁରା ଫୁଲ କ୍ୱାଲିଟି ଲାଗବା ଏଇଟା। ମସ୍ତ ହେଇଛେ ଲେକିନ୍। ଭାଇ ଘରେ ଯେନ୍ତା କହେଲେ, କଥାରେ ବି ହେନ୍ତା ଦମ୍ ଅଛେ। ଏକ ନମ୍ବର। ଏ ଦେଖୁନ୍, double star. Double star. Double star ର ଖାଲି କେତେଟା ଭେରାଇଟି ଦେଖାମା। ଦେଖୁନ୍। ତ ଇ ଡବଲ ଷ୍ଟାର ବାଲା ବି 8000 ତକ୍ ଆସବା? ନାଇଁ, ନାଇଁ, ଡବଲ ଷ୍ଟାର ବାଲା ତ ଜାନିଛନ୍ ଆପଣ ମାର୍କେଟ ରେଟ ଟା। ମାର୍କେଟ ରେ 10,000, 11,000 କରୁଛନ୍। ହଁ। ଏ ଦେଖୁନ୍। ପୁରା କ୍ୱାଲିଟି। ଏଦେ ଗୋଟେ କଲର। ଏଦେ ଗୋଟେ କଲର। ଦେଖିଲେ? ଏଦେ ଗୋଟେ କଲର। ଦେଖୁନ୍, ଏନ୍ତା କଲର ଚାର୍ଟ ମାନେ ବହୁତ ଅଛି। ଏ ଦେଖୁନ୍। ଦେଖୁନ୍। 10 ଇଞ୍ଚି ବର୍ଡର ଉପରେ ନୂଆ ପ୍ୟାଟର୍ନ। ଯେନ୍ତା ଟ୍ରେଣ୍ଡିଂ ରେ ଚାଲିଛେ। ଏ ଦେଖୁନ୍। ଦେଖୁନ୍। ପୁରା ଫୁଲ ଟ୍ରେଣ୍ଡିଂ ରେ ଅଛି। ଏଇ ଡିଜାଇନ ଆପଣ ବି ଜାନିଛନ୍। ଏ ଦେଖୁନ୍। ଦେଖି ପାରଲେ? ଇଏ ଦେଖୁନ୍, ପିଙ୍କ ରେ କାଣା ଅଛେ ଯେ ମୁଇଁ ଜାନି ପିଙ୍କ ରେ କଫି ଅଛେ। ପିଙ୍କ ରେ କଫି। ନୂଆ ଡିଜାଇନ, ଦେଖୁନ୍, 8500। 8500। 8500। ଏଇଟା ବି 8500 ପଡବା। ଏଇଟା ଗୋଟେ ଦେଖୁନ୍। ପୁରା ଫୁଲ କ୍ୱାଲିଟି ମାଲ। ଫୁଲ କ୍ୱାଲିଟି ମାଲ ନାଇଁ କି? ଟିକେ ୟୁନିକ୍ ଟାଇପ ର। ପୁରା ୟୁନିକ୍ ଟାଇପ ର ଅଛି। ଏଟା ଗୋଟେ ମଠା କଲର ଦେଖାମା। ମଠା କଲର ଦେଖମା, ମଠା କଲର ରେ କେନ୍ତାଟା ହେଇଛେ। ଆଚ୍ଛା, ଇଟା ନି କେଁ? ଏକ ନମ୍ବର, ପୁରା ଫୁଲ କ୍ୱାଲିଟି ଅଛି। ଦେଖୁନ୍ କଲେକ୍ସନ। ବେଶୀ ନାଇଁ, ଆଉ ଗୁଡ଼ା ଦୂର ହେଲା। ଏ ଦେଖୁନ୍, ୱାର୍କ ବାଲା। ଡବଲ, କାଣା, ରାଉଣ୍ଡ ସପ୍ଟା। ରାଉଣ୍ଡ ସପ୍ଟା। ଏଇଟା ଆମକୁ କଲ୍ କରବା, ଆମେ ତାର ପର୍ସନାଲ ରେଟ ଟା ପୁରା ଚିପ୍ ରେଟ ଟା ବତାମୁ। ଏ ଦେଖୁନ୍, କେତେଟା ଶାଢ଼ୀ ଅଛେ। ପୁରା ଫୁଲ କ୍ୱାଲିଟି ଅଛେ। ଏ ଦେଖୁନ୍, ୱାର୍କ। ଦେଖୁନ୍। ୱାର୍କ। ଦେଖିପାରିଲେ? ଆଉ ଦେଖମା କାଣା ବାହାରିବା ଯେ। ଆରେ ବାହ! ଏ ଦେଖୁନ୍। ଦେଖୁନ୍ କଲେକ୍ସନ। ଦେଖୁନ୍। ପୁରା ଏନ୍ତା କ୍ୱାଲିଟି ମାଲ ମାନେ ଅଛେ, ପୁରା ଖାଲି ଆମକୁ କଲ୍ କରବ। ପୁରା ରେଟ୍ ଟା ଜଣେଇ ଦେମୁ ଆପଣଙ୍କୁ, ଏଇ ଦେଖୁନ୍। ବେସ୍, ହେତ୍କି ନ କରବାର ଦେରି ଆପଣ ମାନଙ୍କର କି ଆପଣ ମାନକୁ କଲ୍ କରବାର ଅଛି। ଦେଖୁନ୍ ଶାଢ଼ୀ ଏକ ନମ୍ବର, ଯେନ୍ଟା ଦେଖିଲେ ଖୁଶ ଲାଗୁଛେ। ଦେଖୁନ୍, ଡବଲ ନାଇଁ, ଡବଲ। ଏ ଦେଖୁନ୍, ନାଟକେ ଡବଲ ଧଡ଼ି ଟିକେ ଅଛେ, ଖାଲି ଦେଖେଇଦେମା ଡେମୋ। ଏ ଦେଖୁନ୍, ଡବଲ ଧଡ଼ିର କଲେକ୍ସନ। ଦେଖୁନ୍, ଡବଲ ଧଡ଼ିର ଭେରାଇଟି ଇହାଦେ ଆମେ ଦେଖମା। ଏ ଦେଖୁନ୍, ଭେରାଇଟି ଦେଖୁନ୍। ଫାର୍ଷ୍ଟ ପିସ୍ ଦେଖୁନ୍, ଡବଲ ଭେରାଇଟି ଉପରେ। ପୁରା ସଜେ ସଜେ ଭାଇ ଘରେ ଦେଖଉଛନ୍। ପୁରା ଏ ଦେଖୁନ୍, କଲର ଅପସନ ମାନେ ଦେଖୁନ୍। କଲର ଅପସନ। ଏ ଦେଖୁନ୍। ଡିଜାଇନ ମାନେ ଦେଖୁନ୍। ପୁରା ସବୁ ନୂଆ ନୂଆ ଡିଜାଇନ। ପୁରା ନୂଆ ନୂଆ କଲେକ୍ସନ। ପୁରା ଏ ଦେଖୁନ୍, ରସି ଖୋଲା ନାହିଁ। ହଁ। ଏ ଦେଖୁନ୍। ଦେଖି ପାରୁଛନ୍ ଡବଲ ବର୍ଡର ଭେରାଇଟି ମାନେ କେନ୍ତା ରହୁଛେ। ଏ ଦେଖୁନ୍। ଏ ଦେଖୁନ୍। ପୁରା ଏନ୍ତା କ୍ୱାଲିଟି ମାଲ ମାନେ ଅଛେ। ଏ ଦେଖୁନ୍। କେନ୍ ଡିଜାଇନ ଏ ଦେଖିଦଉନ୍ ଟିକେ। ଚଢ଼େଇ ଚଢ଼େଇ ବାଗି ରହୁଛେ ତ। ପକ୍ଷୀରାଜ ଏ ଭାଇ? ପକ୍ଷୀରାଜ ର। ଆଚ୍ଛା। ପକ୍ଷୀରାଜ ର ଡବଲ ବର୍ଡର ନେଇ ଆଇଛୁ। ଏ ଦେଖୁନ୍। ବହୁତ ପ୍ୟାରା ଲାଗୁଛେ ଲେକିନ୍। କ୍ୱାଲିଟି ମାଲ। ଇ ମାଲ ଟିକେ ଖାଲି ଖୋଜିବେ, ଦେଖୁନ୍, ପାଖୁ ଦେଖେଇ ଦଉନ୍। ପୁରା ଫୁଲ କ୍ୱାଲିଟି। ଦେଖିଲେ ଆପଣ ମାନେ, ଜୁମ୍ କରି ନେଇଛେ। ଏ ଦେଖୁନ୍। ତ ଆଉ ବି ବହୁତ ସାରା ଡବଲ ବର୍ଡର ଅଛି, ସବୁଟା ତ ନାଇଁ ଦେଖୁନ୍। ଦେଖି ପାରିଲେ, ଇ ସବୁ ଡବଲ ବର୍ଡର। ସବୁ ଆଉ ବି ଶାଢ଼ୀ ମାନେ ଦେଖ, ସାନ ଶାଢ଼ୀ ଅଛି, ବଡ ଶାଢ଼ୀ ଅଛି, ବଡ ପ୍ୟାଟର୍ନ, ମିଡିୟମ ପ୍ୟାଟର୍ନ, ସବୁ ପ୍ୟାଟର୍ନ ର ଅଛି। ଏ ଦେଖୁନ୍। ସପ୍ଟା ଉପରେ, ପଲପଲ ଉପରେ। ସିଙ୍ଗଲ ସପ୍ଟା, ଏନ୍ତା ଟାଇପ ର ବହୁତ ଟେ ଅଛେ। ବାକି ଭିଜିଟ କରବେ ଘରକେ କି ଆମକୁ ଭିଡିଓ କଲ୍ କରବେ, ଆମେ ସବୁ ଶାଢ଼ୀ କେ ଦେଖେଇ ପାରମା। ଚଲୋ, ଠିକ୍ ହେ। ଆପଣ ମାନେ ଜରୁର ଭିଜିଟ କରବେ ମୋର ଫେସବୁକ୍ ପେଜ ଆକାଉଣ୍ଟ କେ, ଅଧିକା ଅପଡେଟ ମୁଇଁ ହେନେ ବି ଦଉଛେ। ତ ଭାଇ, ଆମେ ଭିଡିଓ କେ କଟ୍ କରମା। ଆଚ୍ଛା, ରିଲ୍ସ ରେ ଇଥର କାଣା କଲେକ୍ସନ? ରିଲ୍ସ ରେ ତ ଯେନ୍ଟା ଆମର ଫେମସ କଲେକ୍ସନ ଥିଲା, ସିଙ୍ଗଲ ସପ୍ଟା, ସିଙ୍ଗଲ ସପ୍ଟା ବୋଲି ଆମକୁ ବହୁତ ଲୋକ ପାଗଳ କରି ଦେଇଛନ୍। ଆର୍ ସିଙ୍ଗଲ ସପ୍ଟା ଆନୁଛୁଁ, ଭିଡିଓ କଲ୍ ରେ କି କଲ୍, ଫଟୋ ଉଠେଇକିନା ପଠଉଛୁଁ, ପାର୍ସଲ ହେଇଯାଉଛେ। ଆଚ୍ଛା। ବେଲେ ଏଥର ଫେର୍ ଦେଖେଇଦମା। ଠିକ୍। ତ ରହିଲି ସିନେ? ଠିକ୍ ଅଛି। ଜୁହାର ଭାଇ।